ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଆଉ ଭଗବାନ କରୁନ୍ ଆପଣମାନେ ବି ସମସ୍ତେ ବହୁତ ଭଲରେ ଥାଉନ୍। ଇଟା ହଉଛେ ସକାଲର୍ ଟାଇମ୍ ଆଉ ଦିନଟା ଇଟା ହେଇଯାଉଛେ ମଙ୍ଗଳବାର ଦିନେ ବୋଧେ। ମୁଇଁ ଟିକେ ସୋର୍ କରି ନା ପାରବାର୍ କାଏଁ ଦିନେ ଯେ, କାଏଲ୍ କି ପରଦିନ କାଏଁ ଦିନ ଥିଲା ଯେ, ହେଇ ଦିନେ ଇଟା। ତ ମୁଇଁ ଇନ ସକାଲୁ ଗାଧି ବୁଡ଼ି ସାରିକରି ଇଟା ମୁହେଁ ଟିକେ କାଁ କାଣା କ୍ରିମ୍ ପାଉଡ଼ର ଲଗେଇ ଦଉଛେଁ। ଆଉ କ୍ରିମ୍ ପାଉଡ଼ର ଲଗେଇ ସାରିଲା ପରେ ତାର୍ ପରେ ପୂଜା ପାଠ ଟିକେ କର୍ମା। ସକାଲର୍ ଯେନ୍ଟା କି ଆମର୍ ନିତ୍ୟକର୍ମ କୁହାଯିବା, ସେଟା ସବୁ କରିକିରି ତାପରେ ମୁଇଁ ନାସ୍ତା ପତର୍ ବନେଇକିରି ରନ୍ଧାବଢ଼ା ବି କର୍ମି। ଆଜକା ଆପଣମାନଙ୍କୁ ବହୁତ ସାରା କଥା ମୁଇଁ ମୋର୍ ଲାଇଫ୍ର ବତାମି, ଯେନ୍ଟା କି ଆପଣମାନେ ଶୁନବାର୍ କେ ବହୁତ ଭଲ୍ ପାଏସନ୍। ଏନ୍ତା କଥା ବତାମି ଯେନ୍ଟା କି ମୁଇଁ କେବେ ବି ୟୁଟ୍ୟୁବ୍ରେ ନା କହି, ଆଜ୍ ପହଲା ଟାଇମ୍ ସେ ଜିନିଷଟା କହେମି। ଆଉ ସେଟା କାଏଁଟା ଯେ ସେଟା ଆପଣମାନେ ଦେଖିଲେ ଜାନିପାରବେ। ଆଗକେ ଅଛି ଲାଷ୍ଟରେ, ମଝିରୁ ଷ୍ଟାର୍ଟ ଅଛି କହ ତ ଲାଷ୍ଟକେ ଲାଷ୍ଟ ହେଇଛେ ସେଟା। ତ ଇନ ପୂଜା ପାଠ ବି କରିଦଉଛେ ମୁଇଁ, ଦେଖୁନ୍। ତ ଇହାଦେ ଇଟା ମୁଇଁ ତୁଲସୀ ଚଉଁରାନ ପାଏନ୍ ଢାଲି ଦଉଛେଁ। ଆଉ ଚଉଁରାନ ପହେଲା ମୁଇଁ ପୂଜା କରସିଁ, ତାର୍ ପରେ ଘରେ କରସିଁ, ହେନ୍ତା କରସନ୍। ମତେ ଜଣେ କହିଥିଲେ ତ ମୁଇଁ ହେତ୍କି ଦିନୁ ହେନ୍ତା କରସିଁ, ପହେଲା ଚଉଁରାନ କରସିଁ ଆଉ ତାର୍ ପରେ ଘର୍ ଭିତରେ ଯାଇକରି ଆରାମସେ ମନ୍କେ ମନ୍ କରୁଥିସିଁ। ତ ଇଟା ଦେଖୁନ୍, ସବୁ ପୂଜା ପାଠ କରି ସାରିକିରି ଇଟା ଆମର୍ ଘର୍ ଭିତରକେ ଆସ୍ଲି ମୁଇଁ। ଆଉ ଇନ ପୂଜା ଟିକେ କରିଦେମି। ଆଉ ତାରିଣୀ ଫଟୋଟା ମୁଇଁ ଇନ ଉଲେଇ ଦେଲି, କାଁଜେ ବେଲେ ମୁଇଁ ଆଉ ଉପରକେ ଉଲାମି ଭାବୁଥିଲି, ଇଟା ଟିକେ ତଲ୍ ହେଇଗଲା। ଉପରକେ ଉଲେଇଥିଲେ କିନି ମୁଇଁ ଅମଚେଇ ନା ପାରିଥିତି, ତ ହେଥିର୍ଲାଗି। ଇଟା ମହାରାଜ ବି ଶୁଇକିରି ଇଟା ଉଠଲେନ, ଉଠଲେନ ବେଲେ ଦଶନାଥି ଅଛନ୍, ବାକି ଉଠନ୍ ନି ପୁରା। ତାପରେ କପଡ଼ା ଲତା ସବୁ କାଚିକିରି ଏନ୍ତା ଉଲେଇ ଦେଇଥିସି ମୁଇଁ ନଲ୍ ଥି, ହେଲେ ତାର୍ ପାଏନ୍ ଯେନ୍ ଥିସି କିନି, ସେଟା ଭଲସେ ନିଝିରି ଥିସି। ଇହାଦେ ଗଧା ବଢ଼ା ସରଲା, ଇଟା ପୂଜା ପାଠ ବି ସରି ଯାଇଛେ। ଗଧା ବଢ଼ା ପୂଜା ପାଠ ସବୁ ସରିଗଲା, କପଡ଼ା ଲତା ଯାଉଛେ ମୁଇଁ ଶୁଖେଇ, ଆଉ ତାର୍ ପରେ ନାସ୍ତା ବନାମି। ନାସ୍ତା କିଛି ନା ବନାଏ, ମୋର୍ ପାଖେ ରୁଟି ଅଛି, ଯେନ୍ଟା କି ମୁଇଁ ଗରମ କରିକିରି ଦେଇଦେମି। ଗାଧି ବୁଡ଼ି ସାରିକିରି ଇଟା ମୁଇଁ ଗୁରସ୍ ଆନି ଦେଇଛନ୍, ତ ସେଟାକେ ତପେଇ ଦେମି। ଆଉ ଜଣେ ଆନି ଦେସନ୍ ପାଏ ଗୁରସ୍, ଆଉ ଜଣେ ଆନି ଦେସନ୍ ଅଧା କେଜି ଗୁରସ୍, ଦୁଇନୁ ଅଲଗେ ଅଲଗେ ଆମେ ରଖୁଛୁଁ। ଇଟା ଅଧା କେଜି ଆଉ ଜଣକର୍ନୁ ପାଏ କରିକିରି। ଯିଏ ଅଧା କେଜି ଦେସନ୍ ନାଇଁ କେଁ, ସେ ଟିକେ ଜହ ରେଟ୍ ନେସନ୍, ଆଉ ଯିଏ ପାଏ ଦେସନ୍ ସେ ଟିକେ କମ୍ ରେଟ୍ରେ ଦେସନ୍। ତ ହେଥିର୍ଲାଗି ଦୁହି ଆଡ଼ୁ ଟିକେ ଟିକେ ରଖା ହେଇଯାଉଛେ ଇଟା। ଆଉ ତାର୍ ପରେ ମୁଇଁ ଇନ ଅନ୍ଧାନ୍ ଟିକେ ବସାବି, ଅନ୍ଧାନ୍ ପାଏନ୍, ଭାତ୍ ପାଏନ୍ ଯେନ୍ଟା କି। ତାର୍ ଆଗରୁ ମୁଇଁ ଖୁରି ଗିନା ଗୁଡ଼ା ଯେନ୍ଟା ଥିଲା ଡାଲିଆ ଥି, ସେଟାକେ ସବୁ ରଖିଦେବି ଉଲେଇ କରି। ଡାଇରେକ୍ଟ ଖୁରି ଗିନା ଧୁଇବ ଆଉ ସିଧା ରଖିଦେବ କିନି ଉପରେ ଖୁରି ଗିନା ରଖାଥି ବେଲେ ସେଟା କିନି ପୁରା ଯେତେବେଲେ ପାଏନ୍ ନିଝିରିସି, ସେଟା କିନି ପୁରା ଶୁଖିକରି ଧୋବ୍ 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 ହେଇଯିସି ଖୁରି ଗିନା ଷ୍ଟାଣ୍ଡଟା। ତ ହେଥିର୍ଲାଗି ସବୁବେଲେ ମୁଇଁ ଡାଲିଆ ଥି ରଖ୍ସି ପହେଲା, ତାର୍ ପରେ ଯାଇକରି ଖୁରି ଗିନା ଓଲାବାର୍ ଥି ଓଲାସି, ହେଲେ ସେଟା ଭଲ୍ ରହେସି। ନାଇଁ ତ ଖୁରି ଗିନା ଷ୍ଟାଣ୍ଡଟା ପୁରା ଅସ୍କଟ୍ ହେଇଯିସି, ଘାଏକେ ଫିର୍ ସବୁ ସଫା କରବାର୍କେ ପଡ଼୍ସି। ଖୁରି ଗିନା ରଖି ସାରଲି, ତାପରେ ଅନ୍ଧାନ୍କେ ବସେଇ ଦେଇଥିଲି। ଅନ୍ଧାନ୍ ପାଏନ୍ ହେଆଡ଼େ ତପୁଛେ, ବସାଲା ହେଇଛେ ଉପରେ ଗ୍ୟାସ୍ ଥି। ତାର୍ ପରେ ମୁଇଁ ଚାଉଲ୍କେ ଇଟା ପାଛିରିକିରି, ଧାନ୍ ମାନେ ବହୁତଟେ ଅଛେ, ଧାନ୍ ମାନେ ବି ଅଛେ, ଗୁଟେ ଗୁଟେ କଲିଆଟା ମାନେ ବି ଅଛେ, ତ ସେଟା ମାନେ ସବୁ ବାଛି ବୁଛା ଦେମି। କଲାଟା ଥିଲେ ତ ଚଲସି, ବାକି ଧାନ୍ ମାନେ ଯେତ୍କି ବେଲେ ମୁହେଁ ଆଏସି କିନି ଖାଏଲା ବେଲ୍କେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ଧାନ୍ଟା ବାଛବାର୍କେ ପଡ଼୍ସି। ଆଉ ଇଟା ଗୁଟେ ଏନ୍ତା ଧାନ୍ ଏ ଯେ କିନି, ମାନେ ଚାଉଲ୍ ସାଙ୍ଗେ ମିଶି ଯାଉଛେ, ଜନା ହିଁ ନା ପଡ଼େ। ଯେତେ ବି ବାଛିଥ, ଯେତେବେଲେ ଚାଉଲ୍ ଧୁଇବ ନା, ହେତ୍କି ବେଲେ ଫେର୍ ଡୋଗୋ ଡୋଗୋ ଦିଖ୍ସି ସେ ଧାନ୍ଟା, ତ ସେତ୍କି ବେଲେ ଫେର୍ ଆଉ ଚାପେ ମୁଇଁ ବାଛ୍ସି ଚାଉଲ୍କେ। ତ ଦେଖୁନ୍, ଏଟାକେ ମୁଇଁ ଏଥି ଉଲଚିକିରି ତାର୍ ପରେ ଇଥିନ ଧୁଇଦେମି। ସେ ଜାଲି ଥି ଧୁଇସି ଧୁଇବାରଟା, ବାକି ସେ ଜାଲି ଥି ଆଜକା କାଁ କାଣା କରିଛେଁ ବାଗି ଲାଗୁଛେ, ରଖା ହେଇଛେ ଅଲଗା କେନ୍ କେନ୍ନ। ତ ଗୁରସ୍ଟା ବି ସିଝିଗଲା, ତ ଗୁରସ୍କେ ଇହାଦେ ଉତରେଇକିରି ତାର୍ ପରେ ଇଆଡ଼େ ମୁଇଁ ଦାଏଲ୍ ବସାମି। ଆଉ ଇଟା ସୁରସୁ ଏ, ଯେନ୍ଟା କି ମୁଇଁ ଘାଏ ଧୁଇକିରି ଶୁଖେଇଥିଲି, ହେଲେ କାଣା ହେଇଛେ, ସେଟା ଦରବଟିଆ ଶୁଖିଛେ, ଆଉ ମୁଇଁ କିନି ଡବାତି ଭରି ଦେଇଛେଁ। ଆଉ ସେଟା ଯେତେବେଲେ ମୁଇଁ କଢ଼େଇକେ ଦଉଛେଁ, ମାନେ ଫୁଟନା ଯେତେବେଲେ ଦେଇ ଦଉଛେଁ କିନି, ନା କହନ, ସେ କଢ଼େଇ ଥି ଗୁଠେ ଫୁଟନା ନା ରହେବାର୍, ସବୁ ଚିଚିରିକିରି ସେ କଢ଼େଇନୁ ବାହାରିକିରି ସବୁ ଆଡ଼େ ଚିଚିରିକିରି ପୁରା ଅସ୍କଟ୍ ହେଇଯାଉଛି। ତ ସେଟାକେ ଭଲସେ ଶୁଖାମି ଇହାଦେ, ଆଉ ନା ଶୁଖାବାର୍ ତକ୍ ସେଟାକେ ଆଉ ନା ପରଝେନ ମୁଇଁ କେନ୍ସି ତୁନେ ଶାଗେ ବି। ତାର୍ ପରେ ଇନ ମୁଇଁ ବହଲ୍ ଫୁଲ୍ ଆନିଛେଁ। ମା ଇନ ଇଟା ଚାହା ପାଏନ୍ ପିଉଛନ୍। ତ ବହଲ୍ ଫୁଲ୍ କିନି ତାକର୍ ସାଙ୍ଗ ଗୁଟେ ଆନି ଦେଇଛନ୍। ତ ସେମାନେ କହେଲେ କି ଆନବୁ ଯା ଯେ ଇନ ବାଛମା କହିକିରି। ତ ଇଟା ମୁଇଁ ଧରିକରି ଆଇଛେଁ। ଆଉ ଏନ୍ତା ବାଛା ବୁଛି କାମ୍ କିନି ମୁଇଁ ଏକଲା ନାଇଁ ପାରେ କରି, ମାକେ କହେସିଁ ପ୍ରାୟ ମୁଇଁ ବଛା ବୁଛି କାମ୍, ବସଲା କାମ୍ ଯେନ୍ଟା କି ଜହ ଟାଇମ୍ ଲାଗ୍ସି ସେଟା ମାନେ। ଆଜି ନିହେ ବତରେଇ ପାଇଲା। କେତେ ଫୁଲ୍। ବତରେଲେ ତ ଆନି ହେବା। ନୂଆ ଘର ଯେନ୍ ଅଛି। ପୁରାଣା ଘର ଯେନ୍ ନା, ବତରେଲେ ଆନି ବି କହିଛେ, ସେଇଠି। କହିଛେ କେଁ? କହିଛେ। କେନ୍ତା ବାସନ କେନ୍ତା? ହଁ, କହଲି, କହଲି, ବତରେଇନି। ସବୁ କହଲି। କେନ୍ତା ସେ ବାସନ? ପୁରା ଦେଇ। ଏଇ, ସେଟା ଆମର ଘରେ ବାଲା ବାକି ନାହିଁ। ବାରିଆଡ଼େ ଅଛି ନା ଯାଉଛି। ଏ ଆଗ୍ରହ କରିନି ମିଆ। ମାହି। ଆରେ, ପନସ ଫେରିଛି। ପନସ ସରେ। ବହଲ୍ ଫୁଲ୍ ବୋଇଲେ କାଁଟାକେ କହେସନ୍? କାଁଟା କହେସନ୍? ବହଲ୍ ଫୁଲ୍ ହେ, ବହଲ୍ ତାର୍ ଗଛ୍ ଅଛି, ବହଲ୍ ଗଛ୍। ଅଲଗ୍ କିଛି ନା ଥୋଡ଼ି ଅଛି ଆଉ। ନାଇଁ ନା, ବହଲ୍ ଫୁଲ୍ ହେ, ବହଲ୍ ଗଛ୍ ଅଛି। ବହଲ୍ ଫଲ୍ସି ଏଡ଼େ ଏଡ଼େ। ଇଟା ବାଗି, ଲିମ୍ ବାଗି। ଓହୋ। ଲିମ୍ ଏଡ଼କି ଏଡ଼କି ବହଲ୍ ଫଲ୍ସି ସେ ଫଲ୍ଟା। ହଁ। ଆଉ ପାଚସି ସେ ଫଲ୍। ଆଉ ଇଟା ବହଲ୍ ଫୁଲ୍ ଠିକ୍ ବାଛୁଥିଲୁଁ, ଆଉ ଇଟା କିନି ସେ ଆମାଜନ୍ରୁ କେତେଟା ସାମାନ୍ ଆଇଛେ ମୋର୍ ନିକେ, ତ ସେଟା ସେ ଡେଲିଭରି ବୟ ଯେନ୍ ଥିସନ୍, ସେମାନେ ଆନି ଦେଇଛନ୍। ଆଉ ସେ ବହୁତ୍ ମଜାକ୍ କରସନ୍, ପ୍ରାୟ ଆମର୍ ଘରକେ ଆଏସନ୍ ସବୁବେଲେ। ତ କିନି ସେ ଆମର୍ ଘରେ ପୁରା ଭରସି ଗଲେନ, ତ ପ୍ରାୟ ମଜାକ୍ କରୁଥିସନ୍। ଝିଆରୀ ମାନଙ୍କୁ ବି ମୋର୍ ମଜାକ୍ କରୁଥିବେ, ମତେ ବି କରୁଥିସନ୍, ତ ବହୁତ୍ ଭଲ୍ ପିଲାଟେ ସେ। ଆଉ ସେ କହୁଥିଲେ, କାଁ କାଣା ଆଇଛେ ଦେଖୁଁ ତ କହିକିରି, ଆଉ ଛତିଶଗଡ଼ି କଥା ହେସନ୍। ତ ସେଟା ମେଘା ଇଟା ଆମର୍ ବହରେ ବହରେ ଦେଖୁଛନ୍, ଇଟା କାଁ କାଣା ବୋଲିକରି। ଆଉ ଇ ସବୁ ଆଡଭର୍ଟାଇଜ୍ ଲାଗି ଆଇଛେ। ଆଉ ସବୁ ମୁଇଁ ଆଘନୁ ସତ୍ କଥା କହିଦଉଛେଁ ଆପଣମାନଙ୍କୁ, ଇ ସବୁ କିନି ଆଡଭର୍ଟାଇଜ୍ ଲାଗି ହିଁ ଆଇଛେ, ଯେନ୍ଟା କି ମୁଇଁ ଗୁଟେ ଭିଡିଓରେ ଆପଣମାନଙ୍କୁ ଦେଖାମି। ସେଟା ଆପଣମାନଙ୍କର ଇଚ୍ଛା ଏ କି ଆପଣମାନଙ୍କୁ ଏତ୍କି ଭିତରୁ କେନ୍ସିଟା ଯଦି ଭଲ୍ ଲାଗ୍ବା ବେଲେ ଆପଣମାନେ ସେଟାକେ ମଙ୍ଗେଇ ପାରବେ ବି, ଆଉ ଯଦି ଭଲ୍ ନାଇଁ ଲାଗ୍ବା ବି ତ ଆପଣମାନେ ଦେଖିକିରି ବି ଗୁଟେ ଗୁଟେ ଲୋକ୍ ବହୁତ୍ ଖୁସ୍ ହେସନ୍ ଏନ୍ତା ଜିନିଷ୍ ମାନେ। ତ ସେଥିର୍ଲାଗି କିନି ଆପଣମାନଙ୍କୁ ମୁଇଁ ଇଟାକେ ରିଭ୍ୟୁ ଦେମି। ଆଉ ବହୁତ୍ ଲୋକ୍ କିନି ରିଭ୍ୟୁ ଦେଲେ ଟିକେ ବୋର୍ ହେଇଯାଏସନ୍, ତ ସେମାନଙ୍କୁ ବି କହିଦଉଛେଁ, ଯଦି ଆପଣମାନଙ୍କୁ ରିଭ୍ୟୁ ଭିଡିଓ ଭଲ୍ ନାଇଁ ଲାଗେ କିନି, ବେଲେ ଆପଣମାନେ ନାଇଁ ଦେଖିବେ ସେଟା। ଆଉ ଇହାଦେ ଇଟା ମହାରାଜ ଯାଇଥିଲେ ଦୁକାନ, ଆଉ ତେଲ୍ ନାଇଁ ଥାଇ, ହେଥିଲାଗି ବୋଲି ମୁଇଁ ଏତ୍କି ବେଲ୍ ତକ୍ ଅଟକିଛେଁ। ଆଉ ମୋର୍ ଗୁଟେ ସବସ୍କ୍ରାଇବରଟେ ପଲେଇ ଆସିଥିଲେ, ଇନକେ ସୁନାରୀ ଦୁକାନ ଆସିଥିଲେ, ତ ଆମର୍ ଘରକେ ପଲେଇ ଆସିଥିଲେ, ତ ତାକର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଲୁଁ। ଘଣ୍ଟେ 2 ଘଣ୍ଟା ହେଇଗଲା, ଘଣ୍ଟେ 1.5 ଘଣ୍ଟା ତ ହେଇଯାଇଥିବା ନା ଗୋ। ତ ଇହାଦେ ମହାରାଜ ତେଲ୍ ଆନିଛନ୍, ବିରି ଆନିଛନ୍, ଆଉ କାଣା ଆନଲ ଗୋ? ଜିରା। ଜିରା ଆଉ ଶୁଖା ମିର୍ଚା। ଆନବ ଯୋ। ବେଲେ ହେତ୍କିଟା ଜିନିଷ୍ ଆନିଛନ୍, ତ ମୁଇଁ ଇହାଦେ ଯାଉଛେଁ ରନ୍ଧାବଢ଼ା ଷ୍ଟାର୍ଟ କରମି। ଷ୍ଟାର୍ଟ ବେଲେ ଦାଏଲ୍ ଭାତ୍ ତ ହେଇଗଲାନ, ବାକି ତୁନ୍ ଶାଗ୍ କାଁ କାଟା ରାନ୍ଧବାର୍ ଅଛେ ଯେ ସେଟା ରାନ୍ଧମି। ବହଲ୍ ଫୁଲ୍ ଅଛେ ସେଟା ରାନ୍ଧମି। ବହଲ୍ ଫୁଲ୍ ବେଲେ କାଣା କହୁଥିଲେ ତ ଆପଣମାନେ ଶୁନଲେ, ମୋର୍ ଶାଶୁ ମା କହେଲେ ବହଲ୍ ଫୁଲ୍ ବେଲେ କାଁଟାକେ କହେସନ୍ ଯେ ହେଇଟାକେ ବହଲ୍ ଗଛ୍ ଗୁଟେ ଥିସି, ଯେନୁ କି ଏନ୍ତା ଫୁଲ୍ ବି ହେସି ଆଉ ଫଲ୍ ବି ହେସି, ବହଲ୍ ଫଲ୍। ତ ହଁ, ଲିମ୍ ଫୁଲ୍ ବାଗିରଟା ହେସି, ହଁ, ଲିମ୍ ଫୁଲ୍ ବାଗିରଟା ଏନ ସେଟା। ଲେକିନ୍ ସେଟା ଟେଷ୍ଟ ପିତା ଲାଗ୍ସି, ଇତାର ଟେଷ୍ଟ ପିତା ନାଇଁ ଲାଗେ, ଟିକେ କଷୁଆ କଷୁଆ ଟାଇପ୍ର ଲାଗ୍ସି, ବେଶୀ କରି ଟିକେ ସିଝେଇ ନେଲେ ଆଉ ତ ଭଲ୍ ନାଇଁ ଲାଗ୍ସି ସବୁଟା। ତ ଚଲନ୍ ଫେର୍ ମୁଇଁ ରନ୍ଧାବଢ଼ା କରସି, ତାରପରେ କଥା ହେମି। ତ ମହାରାଜ ଇହାଦେ ଯେନ୍ ଯେନ୍ ସାମାନ ଆନିଥିଲେ ସେଟା, ଯେନ୍ ଯେନ୍ ସାମାନ ବୋଇଲେ ଦୁଇ ତିନିଟା ସାମାନ ଏ, ବିରି ଆଉ ଇଟା କାଣା କି, ତେଲ୍, ରିଫାଇନ୍ ତେଲ୍ ଆଉ ଜିରା, ବସ୍ ଏତ୍କି ଜିନିଷ୍ ହିଁ ଅନେଇଛେଁ। ଇଥର ନିଏ ଆନୁ ଇଟା ରାସନ ସାମାନ। ବିହାଘର୍ ଯିବାର ଆଘନୁ ମୁଇଁ ଆନିଥିଲି ରାସନ ସାମାନ, ତ ସେଟା ମାନେ ଅଛେ ନ, ନିହେ ସରେ, ତ ସେଥିର୍ଲାଗି ନୁହେଁ ଅନା ହୁଏ। ସେଟା ସରବା ବେଲେ ମୁଇଁ ଯିମି ଫେର୍ ଆନବାର୍ ଲାଗି। ମୁଇଁ ଯିମି, ମହାରାଜ ବି ଯିବେ, ମୁଇଁ ବି ଯାଏସିଁ। ଏନ୍ତା ନାଇଁ କି ମହାରାଜ ହିଁ ଆନସନ୍ ବୋଲିକରି। ସେ କାଣା ହେସି ନା, କେତେଟା ଜିନିଷ୍ ଆନସନ୍, କେତେଟା ଜିନିଷ୍ ନାଇଁ ବି ଆନନ୍, ତ ହେଥିଲାଗି ହଦ୍ରା ଲାଗ୍ସି ମତେ କହେବାର୍ କେ, ବରଗିବାର୍ କେ। ତ ମୁଇଁ ଦିନେ ଦିନେ ସାଙ୍ଗ୍ ସାଥି ପାଏମି ବେଲେ ପଲେଇ ଯାଏସିଁ, ଆଉ ଆନିକରି ଆଏସିଁ। ତ ସେଟା ମାନେ ସବୁ ରଖିଦେମି ଇହାଦେ। ଜିରା ଗୁଣା, ଧନିଆ ଗୁଣା କିଛି କିଛି ବି ଆଉ ନାଇଁନ ମୋର୍ ପାଖେ। ଆଉ ଗୁଣା କହିଲେ ବି କିନି ମୋର୍ ସବସ୍କ୍ରାଇବର ଜଣେ କହୁଥିଲେ, "ଦିଦି, ଗୁଣା ଗୁଣା କାଁଜେ କହେସ, ଜିରା ଧନିଆ ପାଉଡର ବୋଲିକରି କହେବ" ବୋଲି। ତ ସେଇଟା ନ, ଗୁଣା ବଏଲେ ହେଇଟା ଆଉ ପାଉଡର ବଏଲେ ବି ହେଇଟା ନ ଏ। ତ ସମ୍ବଲପୁରୀ ଥି ଗୁଣା କହିଦେସି ମୁଇଁ। ତ ଏଟା ସବୁ ଭରି ଭୁରା ଦେଲି, ଜିରାକେ, ବିରିକେ ଆଉ ତେଲ୍କେ ବି ଇହାଦେ ଭରିଦେମି। ଇଟା ହଉଛେ ଗୁଟେ ପକେଟ୍ ଥି ଯେନ୍ ଭରୁଛେଁ ମୁଇଁ ଇହାଦେ, ଏଟା ହଉଛେ ମସଲା ଆଉ ଆଚାର୍ ମସଲା ଏ, ସେଟା ରେଡିମେଡ୍ ମିଲସି, ଯେନ୍ଟା କି ମୁଇଁ ଘାଏ ଦେଖେଇ ବି ଥିଲି ଆପଣମାନଙ୍କୁ। ତ ଇହାଦେ ମୁଇଁ ଇ ବୁତଲ ଥିନ, ଯେନ୍ ତେଲ୍ ଅଛେ ମହାକୋଷର, ସେଟା ଭରିଦେମି। ଇଥର ତେଲ୍ ମାନେ ବି ବହୁତ ରେଟ୍ ହେଇଗଲାନ ନା, ପ୍ରାୟ ସବୁ ଜିନିଷ୍ ରେଟ୍ ହେଇଗଲାନ। ଆଉ ଆମର୍ ଇନ କେତେ କେତେ ହେଇଥିଲା ଗୋ ମହାକୋଷ ତେଲ୍? ପହଲି 95 ଟଙ୍କା ଥିଲା। ହଁ, ପହଲା ତ 95 ଥି ମିଲୁଥିଲା, ଏଥର କେତେ ହେଇଥିଲା କହୁଛେଁ? 100, 150 ଟଙ୍କା ହେଲା। ହଁ, ଏଥର 150 ଟଙ୍କାରେ ଇଟା ଦଉଛନ୍, 95ଟା 150 ହେଇଗଲାନ ପୁରା। ଇ କୋରୋନା ଲାଗି ବୋଲିକରି ସବୁ ଜିନିଷ୍ ମାନେ ବଢ଼ିଛେ। ଯେତେ ଜାଣା ମାନେ କି ରେଟ୍ ଯେତେ ବି ବଢ଼ିଥଉ, ଯେତେ ବି ସେନ୍ତା ହେଇଥଉ, ନାଇଁ ଖାଇଲେ ତ ଚଲେ ନାଇଁ, ଖାଇବାର୍ କେ ତ ପଡ଼ବା ହିଁ ପଡ଼ବା, ଆଉ ଘିନବାର୍ କେ ବି ପଡ଼ବା, ତ ହେନ୍ତା ଏ। ତ ଦେଖୁନ୍, ଇନ ମୁଇଁ ତେଲ୍ କେ ଭରିଦେଲି, ଆର୍ ଯେନ୍ ଟିକେ ତେଲ୍ ଅଗଲେସି କିନି, ସେଟା ମୁଇଁ ସେ ଷ୍ଟିଲ୍ ଡବା ଥି ଭରିଦେସି, ପିଠା ପୁଠି, ଚକିଲ୍ ଚୁକ୍ଲା ଲେହେଟାବାର୍ ଲାଗି। ତାର୍ ପରେ ଇନ ମୁଇଁ ବହଲ୍ ଫୁଲ୍ କେ ଧୁଇଦେମି। ବହଲ୍ ଫୁଲ୍ ଘାଏ ଦେଖେଇଥିଲି, ସେଟା ସିଝେଇ କରି ଆନିଥିଲି। ଆଉ ଫିର୍ ମତେ ଗୁଟେ ସବସ୍କ୍ରାଇବର ଟେ କହିଥିଲେ, "ଦିଦି, ସିଝାବ ନାଇଁ ତ ବହଲ୍ ଫୁଲ୍ କେ ଏନ୍ତା ସୋଜ୍ ଖଡି କରି ରାନ୍ଧବ, ଦେଖବ ଭଲ୍ ଲାଗ୍ବା" କହିକିରି। ତ ଆଜକା ମୁଇଁ ହେନ୍ତା ନ ରାନ୍ଧମି। ଆଉ ବାଇଗନ୍ ଦେଖୁଛନ୍ କେଁ, କେନ୍ତା କୁହାଟା ବାହାରଲା ଯେ ପୁରା ପୋକ୍ ସରସରଟା। ଏନ୍ତା ହେସି, ଜହ ଦିନ ରହିଯିବା କିନି ବାଇଗନ୍ ବେଲେ ଏନ୍ତା କୁହା ହେଇଯିସି, ସେଙ୍କରେଇ ଯାଏସି, ଆଉ କାଣା କହେମି। ତ ଇନ ମୁଇଁ ବାଇଗନ୍ କେ ବାଛି ବାଛି କରି କାଟିଦେବି। ଆଉ ପାତଲଘଣ୍ଟା ବି ତିନଟା କି ଚାରିଟା ପାତଲଘଣ୍ଟା ଅଛେ, ସେଟା ବି ନାଇନ, ଆଉ ପାତଲଘଣ୍ଟା ନାଇନ କି ବାଇଗନ୍ ନାଇନ, କୁହା ପଚରଟା ମାନେ ସବୁ ଥୁଆ ହେଇଛେ। ତ ମହାରାଜ କେ କହେମି ଫିର୍ ଆନବାର୍ ଲାଗି ଯିବେ। ମହାରାଜର କାଣା ହଉଛେ ନା, ଦିନ ବେଲେ କିନି ଲେଟ୍ରେ ଉଠୁଛନ୍, କେନ୍ତା ଲାଗ୍ସି କହେସି ମୁଇଁ। ଦିନ ବେଲେ ଏତେ ଖରା ମାସ୍ ଦିନ ଏ ଫିର୍ ଇଟା, ଫିର୍ ଏତ୍କି ଲେଟ୍ରେ ଉଠସନ୍, କେନ୍ତା ଲାଗ୍ସି କହେସି, ମତେ ପୁରା ନିସତ୍ ଲାଗ୍ସି ଜହ ବେଲେ ଉଠଲେ। ଟିକେ ବି ଯଦି ମତେ 6 ବଜି ଯିବା କି 5:30 ହେଇଯିବା କିନି, ବେଲେ କେତେ ଟେ ହଦରା ଲାଗ୍ସି ଉଠବ କି ବିଲକୁଲ ବି କାମ୍ କରି ମନ୍ ନାଇଁ ଲାଗେ। ଅନ୍ଧ୍ରିଆ ଅନ୍ଧ୍ରିଆ ଥିବା ଆଉ ମୁଇଁ ଯଦି ସବୁ କାମ୍ କରିନେମି କିନି, ବେଲେ ମତେ ଭଲ୍ ଲାଗ୍ସି। ଆଉ ଉକିଆ ହେଇଗଲେ ମତେ ତେହାର ଆଉ କିଛି କିଛି କରବାର୍ କେ ଇଚ୍ଛା ନାଇଁ ହୁଏ। ତ ଇମାନଙ୍କୁ କେନ୍ତା ଲାଗ୍ସି, ସେ ପଡ଼ିଥିସନ୍ ଖଟେ ଯେ କି ଜାନେ ବୁଆ। ମୁଇଁ ସବୁବେଲେ କହେସି ମହାରାଜ କେ, ତମକୁ କେନ୍ତା ଲାଗ୍ସି ଗୋ, ଏତ୍କି ବେଲ୍ ତକ୍ ଖଟେ ପଡ଼ିଥିସ ଯେ କହିକିରି। ତ ସେ ମତେ କହେସନ୍ କି ନାଇଁ ରେ, ମୁଇଁ ସକାଲୁ ଉଠବାର୍ କେ ଚେଷ୍ଟା କରସି, ବାକି ଉଠି ନାଇଁ ପାରେଁ ବୋଲି। ପ୍ରାୟ ଖାଲି ହେନ୍ତା କହୁଥିବେ, କହେବାରଟା ସାରେ, ସବୁଦିନ କହେବେ କି କାଏଲ୍ ଏତ୍କି ବେଲୁ ଉଠମା, କାଏଲ୍ କା ଚାଲି ଯିମା ଘେ, ସିଆଡ଼କେ ଯିମା, ସିଆଡ଼କେ ଯିମା, ଏନ୍ତା ଏକ୍ସରସାଇଜ କର୍ମା, ପ୍ରାଣାୟାମ କର୍ମା, ହେନ୍ତା ବୋଲୁଥିବେ, ଲେକିନ୍ ଛୁଛାଟା କିଛି ନା କରନ୍। ସବୁ ଯେନ୍ତା କେ ସେନ୍ତା, ଯେନ୍ ଦିନେ ଯେନ୍ତା କେଭେ ଗୁଟେ ଉଠି ଯିବେ ବେଲେ ଖାଲି ହେଟା ଭାଷଣ ଦେସନ୍ ଟିକେ, ଆଏଜ୍ ଏନ୍ତା କର୍ମା, ସେନ୍ତା କର୍ମା, ଆଏଜ୍ ମୁଇଁ କେନ୍ତା ଜଲ୍ଦି ଉଠି ପଡ଼ଲି, ଏନ୍ତା ସେନ୍ତା ବୋଲିକରି। ଆର୍ ଦିନେ କି ଦୁଇ ଦିନ ଯଦି ଉଠି ଯିବେ କିନି ଜଲ୍ଦି, ବେଲେ ସେଟା ସବୁଦିନ କହେବେ କି ଦେଖଲୁ ମୁଇଁ ଏଥର ଜଲ୍ଦି ଉଠୁଛେଁ, ଜଲ୍ଦି ଉଠୁଛେଁ ବୋଲିକରି। ତ ହେନ୍ତା ହେସି। ଆଉ ଖାଏବାର୍ ପିଇବାର୍ ଥି ବି କହେସନ୍ କି ନାଇଁ, ଇଥର ବଢ଼ିଆ ଖାନା ଖାଏମା, ଇଥର ଏନ୍ତା ଏନ୍ତା ଡାଏଟିଂ କର୍ମା, ଏନ୍ତା ଫ୍ରୁଟ୍ସ ଖାଏମା, ଏନ୍ତା କର୍ମା, ସେନ୍ତା କର୍ମା ବୋଲବେ, ହେଲେ ଦେହେଁ ଭଲ୍ ରହେବା। ତ ମୁଇଁ ତାହାକୁ କହେସିଁ, ସବୁ ଖାଏବାର୍ଟା ତ ଛାଡ଼, ପହେଲା ସକାଲୁ ଉଠବାର୍ଟା ଶିଖ ଯେ ତମର୍ ଦେହେଁ ଭଲ୍ ରହେବା। ଆଉ ବାକି ଯାହା ବି ଖାଅ ତୁମେ, ସକାଲୁ ନା ଉଠଲେ ସବୁ ବେକାର୍ ଏ କହିକିରି। ତ ହେନ୍ତା ବୁଝେଇ ବୁଝେଇ ଥକି ଗଲେ ବି ଗୁଟେ ଗୁଟେ ଲୋକ୍ ନାଇଁ ବୁଝନ୍। ତ ଇନ ମୁଇଁ ତରକାରୀ ଟିକେ ବି କରିଦଉଛେଁ, ମାଖନ୍ ତରକାରୀ ଏଇଟା। ଛୋଟ୍ ଛୋଟ୍ ମାଖନ୍ ଯୁଡ଼େ ମହାରାଜ ଆନିଥିଲେ, ବନେ ଦିନ ହେଇଗଲାନ, ଚନା ସାଙ୍ଗେ ରାନ୍ଧମି କହୁଥିଲି, ହେଲେ ଚନା ତ ବୁତରାବାର୍ କେ ପାସରି ଦେଲି। ତ ମୁଇଁ ଭାବଲି କି ଚାଲ ମାଖନ୍ କେ ଅଗବା ତରକାରୀ କରିଦେସିଁ। ତ ବହଲ୍ ଫୁଲ୍ ରାନ୍ଧି ସାରଲି, କେନ୍ତା ରାନ୍ଧଲି ଯେ ତ ଦେଖିଲେ, ନାଇଁ ବତେଇଛି କାଁ ହେଲା, ଦେଖି ତ ଦେଲେ କେନ୍ତା କେନ୍ତା କଲିଟା। ଆଉ ଘାଏ ତ ବତେଇଥିଲି, ଆଉ କାଣା ବତାମି, ଆପଣମାନେ ତ ମୋନୁ ଜହ ଭଲ୍ ଜାନସନ୍ ବହୁତ, ମାନେ ମୁଇଁ କାଣା ଶିଖାମି ଆପଣମାନଙ୍କୁ, ଆପଣମାନେ ବହୁତ କିଛି ମତେ ଶିଖେଇ ଦେସନ୍। ତ ଇଟା ତରକାରୀ ମୁଇଁ ମାଖନ୍, ଆଲୁ ଆଉ ବାଇଗନ୍ ଏଥି ଖାଲି ପାତଲଘଣ୍ଟା ଟିକେ ଦେଇ ଦେଇଛେଁ ଏଥି। ଆଉ ମସଲା ଯେନ୍ଟା କି ଜିରା ଗୁଣା, ଧନିଆ ଗୁଣା, ଇଟା ମାନେ ସବୁ। ତାର୍ ପରେ ଆମର୍ ମାହିକେ ଇଞ୍ଜେକ୍ସନ୍ ଇଟା ଦିଆ ହେଇଛି 5 ବର୍ଷିଆଟା। ତାହାକେ ତ ହେନ୍ତା 6 ବରଷ୍ ହେଇଗଲାନ, ବାକି 5 ବର୍ଷିଆ ଇଞ୍ଜେକ୍ସନ୍ଟା ନାଇଁ ଦେଇଥି, ତ ଇଟା ଦିଆ ହେଇଛେ। ତ କିନି ତାର୍ ହାତ୍ ପୁରା କେତନିଟେ ଚିଅଉଛେ, ଉଠେଇ ନାଇଁ ପାରବାର୍ କହୁଛେ, ଆଉ ଜର୍ ଧରିଥିଲା, କାଏଲ୍ ଦିଆ ହେଇଛେ ଇଟା। ତ ଆଏଜ୍ ତକ୍ କିନି ଦିନେ ଆଉ ବେଲେ ତକ୍ ପୁରା ତାହାକେ ବହୁତ୍ ଟି ସେନ୍ତା ଲାଗିଗଲା, ଜର୍ ଧରିଥିଲା, ମୁହଁଟା ବି ସୁରୁକୁଟୁ ହେଇଯାଇଛେ, ଦେଖି ପାରୁଥିବେ। ଆଉ ଇଟା ବରଫ ଟିକେ ଲଗେଇ ଦେନ ଆଜା କହେଲା ବେଲେ ଇଟା ମୁଇଁ ତାହାକେ ବରଫ ଲଗେଇ ଦଉଛେଁ। ଆଉ ଯେନ ସୁଜି ଲଗେଇଛନ୍ ସେନ ବରଫ ଟିକେ ଦେଲେ କିନି ତାହାକେ ଭଲ୍ ଲାଗୁଛେ। ତ ଇନ କପଡ଼ା ଥି ମୁଇଁ ସେ ବରଫକେ ବାନ୍ଧି ଦଉଛେଁ, ସେନ ଘାଏ ବାଗିର୍ ରହେବା ବୋଲିକରି। ତ ହେନ୍ତା ହେସି, ମାହିକେ ଟିକେ ବି ଭଲ୍ ନାଇଁ ଲାଗ୍ବା କିନି, ଆମର୍ ଘରଟା ପୁରା ଛିନା ଲାଗ୍ସି, ବହୁତ୍ ଟି ଖରାପ୍ ବି ଲାଗ୍ସି। ତ ଇହାଦେ କଥା ହେମା ସେ ବିଷୟ ଥି, ଯେନ୍ଟା କି ମୁଇଁ ଆପଣମାନଙ୍କୁ କହେମି କହୁଥିଲି। ପ୍ଲିଜ୍ ଭଲ୍ ଲାଗ୍ବା ଭିଡିଓଟା ବେଲେ ଲାଇକ୍ କରବାଟା ବିଲକୁଲ ନାଇଁ ଭୁଲବେ। ମୋର୍ ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ ବି କରିଦେବେ। ଇଟା ଦେଖୁନ୍, ମାହିକେ କିନି ସେ ସୁଜି ଲଗେଇଛନ୍, ମାନେ 5 ବରଷ ଥି ଯେନ୍ ସୁଜି ନାଇଁ ଲଗାସନ୍ କେ, ତ ସେଟା ଲଗେଇଛନ୍। ହେନ୍ତା ତ ଇଟାକେ 6 ବରଷ ହେଲାନ ଇଟା, ଆଉ 5 ବରଷ ଥି ନାଇଁ ଲଗେଇଥି। ତ ଇଟା କିନି କାଏଲ୍ କା ଲଗେଇକିରି ଆଇଛନ୍, ତ କାଏଲ୍ ଦିନ ଭର ଇଟାକେ ଜର୍ ଧରିଥିଲା ପୁରା। ତାର୍ ଦେହ ବି ଭଲ୍ ନାଇଁ ଥି, ଆଉ ବହୁତେ ଜର୍ ଧରିଥିଲା, ଶୁଇକିରି ଉଠୁ ବି ନାଇଁ ଥି। ନା ବେଟା, କାଏଲ୍ ପୁରା ଛିନା ଛିନା ଲାଗୁଥିଲା, ଦିନ ଭର ଶୁଇଥିଲା ପୁରା। ତ ଇହାଦେ ଇଟା ବରଫ ଲଗେଇନି କହିଛି ଇଟା। ତ ଇହାଦେ ଇଟା ବରଫ ଟିକେ ଲଗେଇ ଦିଆଯା ବୋଲିକିରି ଇଟା ଆସିଥିଲା। ତ ମୁଇଁ ଇଟାକେ ବରଫ ଟିକେ ତାର୍ ଯେନ ସୁଜା ଲଗେଇଛନ୍ ସେନ ଦେଇକିରି ବାନ୍ଧି ଦେଇଛେଁ। ତ ଟିକେ ଆରାମ ଲାଗୁଥିବା ତାହାକେ। ନା ବେଟା, ଭଲ୍ ଲାଗୁଛି ଇହାଦେ? କହିଦେ ଗାଇଜ୍ ମାନଙ୍କୁ। ହସି ଦେସି ଗୁଣ୍ଡରୁ। ତନ ବଡ଼ ଗରମି ହେଇଛି। ହଁ ବେଟା, ଗରମି ହେଇଛେ, ଖାନା ବନଉଥିଲି ନି, ଏଥିଲାଗି। ଆରେ ମୋର୍ ଗେଲା, ମୋର୍ ସୁନାକେ ୱାଇନ୍ ନା ଲାଗଲେ ଭଲ୍ ନାଇଁ ଲାଗେ। ହଁ ବେଟା, ହଁ, ଲାଗ ହେଲା। ଆଉ ତାହାକେ ଯେତେବେଲେ ଭଲ୍ ଲାଗୁଥିସି କିନି, ସେ ଖାଲି ଇ ଘର୍ ସେ ଘର୍, ଇ ଘର୍ ସେ ଘର୍ ହଉଥିବା, ଇଟା ଧରେ, ଇଟା ଛିଏଁ, ଇଟା କାଣା ଫିକେଁ କରୁଥିବା। ଆଉ ଆମେ ବହୁତ୍ ରିସ୍ମି ବି ହଉଥିସୁଁ ତାହାକେ, ଇଟାକେ ଧରୁଛେ, ସେଟାକେ ଧରୁଛେ, ମାନେ ରାତ୍ ଦିନ୍ କିର୍ଲଉଥିବ ଖାଲି ତାର୍ନ। ତ ହେଇଟା ହିଁ ଆମକୁ ଭଲ୍ ଲାଗ୍ସି। ମାହିର ଯେତେବେଲେ ଦେହେ କାଣା ଖରାପ୍ ହେସି କିନି, ବହୁତ୍ ଛିନା ଛିନା ଲାଗ୍ସି। ଆଉ କିନି, କିର୍ଲଉ ପଛେ ଥିମି, ବାକି ପାଖେ ଥାଉ ବାଗିର୍ ଲାଗ୍ସି। ଏନି ବେଟା? ଏ କେନ୍ତା ବାବୁଟେ ଆସିଥିଲା ଆମର୍ ଘରକେ ଇହାଦେ କହିନେ? ଭିଡିଓ ନା କଲୁ? ନା କଲି ବେଟା। ପାସରି ଦେଲି ଗା। ମୁଇଁ ବି। ତୁଇ ତ ନା କହଲୁ ମତେ ଭିଡିଓ କର କହିକିରି। ମୁଇଁ ବି ଭୁଲି ଯାଇଥିଲି। ତୁଇ କହିଦେତେ ବେଲେ ମୁଇଁ ଭିଡିଓ କରିଥିତି। କେନ୍ତା ସୁନ୍ଦର ସେ ଡବା ପିଉଥିଲା, ଡବା ବାଲା। ପିଉଥିଲା ନି? କାଲକେ ମୁଇଁ ଛୋଟ ଥିଲି ବେଲେ, ଦାଦା ପିଉଥିଲି। ହଁ। ଆମର୍ ମାହି ବି ଛୋଟ ଥିଲା ବେଲେ ଡବା ଗୁରସ୍ ପିଉଥିଲା, ତାର୍ ପେଟ ଏଡ଼କିଟେ ହେଇଯାଇଥିଲା। ନା ବେଟା? ଡବା ଗୁରସ୍ ପିଉଥିଲି ମୁଇଁ ତତେ। ହଁ, ଆଉ ଫିର୍ ମୋର୍ ଫଟୋ ବି ଥିଲା। ଯେତେବେଲେ ମାହି ଛୋଟଟେ ଥିଲା, ମାନେ କି ମୁଇଁ ଭାବିଥିଲି କି ଇଟାକେ କିନି, ମାନେ ଅଲଗା ଡବା ଗୁରସ୍ ପିଇ ପିଇକିରି ରଖଲେ ଇ ମୋର୍ନୁ କାହିଁ ନା ଯା ବୋଲିକରି। ତ ନାନୀକେ ବି କହେଲି, ତ ନାନୀ କହେଲେ, "ହଁ ପିଆ, ଅଭ୍ୟାସ କର ଯେ ତୋର୍ ପାଖେ ସବୁବେଲେ ରହେବା" କହିକିରି। ତ ନି, ମୁଇଁ କିନି ସେ ଡବା ଗୁରସ୍ ପିଆଏଁ ଇଟାକେ ଗୁଲି ଗୁଲି କରି। ତ ନା ଇତାର୍ ପେଟ୍ ପୁରା ଦୁମେଇ ଦେଲା ବହୁତଟେ, ମାନେ କି ପେଟ୍ ତାର୍ ଚିଆଲା ଆଉ ବହୁତ୍ ଦୁମାଲା ଦୁମାଲା ବାଗି ହେଇଗଲା ତାର୍ ପେଟ୍। ଛୋଟଟେ ଥିଲା ବେଲେ ମାନେ ହଜମ କରି ନା ପାରଲା ସେଟା। ତ ଡକ୍ଟରକେ ଆମେ କହେଲୁ, ଆଉ ଡକ୍ଟରକେ ବେଲେ ହେନ୍ତା ଯେନ୍ ମାନେ ଜାନସନ୍, ସେମାନେ କହେଲେ କି ଆଉ ଘରେ ତ ମା ଅଛି, ଆଉ ଡବା ଗୁରସ୍ ନା ପିଅ, ଆଉ ମାର ଗୁରସ୍ ପିଉ, ଆଉ ଇତାର୍ ଦେହେକେ ଇଟା ପାର୍ ନା ଯିବାର୍ କହିକିରି। ତ ସେଥିଲାଗି ଆମେ ଫେର୍ ଡବା ଗୁରସ୍ ପିଆବାଟା ଛାଡ଼ିଦେଲୁ। ଆଉ ତାରପରେ ସେ ତାର୍ ମାରଟା ପିଇଲା। ଆଉ ଆମର୍ ମାହି ହେଟା ଆଜକା ଦେଖଲା ଆଉ କହୁଥିଲା, ମୁଇଁ ବି ଏନ୍ତାଟା ପିଇମି ବୋଲିକରି। ନା ବେଟା, ତୁଇ ପିଇବୁ ଏନ୍ତାଟା? ତୁଇ ଫେର୍ ଛୋଟ ହେଇଯିବୁ। ତ ହେନ୍ତା ହେସି ଘରେ ଘରେ କିନି କାଣା ହେସି ନା, ସଭେ ନା କହେସନ୍ କେଁ, ମାହିକେ ତ ତୁମେ ରଖି ପକାତ, ରଖି ପକାତ। ଦେଖ, ମାହିକେ ଆମେ ବହୁତ୍ ଶୋକ୍ କରସୁଁ, ଆଉ ସବୁଦିନ ଶୋକ୍ କରୁଥିମୁ ବି। ଆମର୍ ନିଜର୍ ଛୁଆ ବି ହେବା କିନି, ଫିର୍ ବି ମାହି ଆମର୍ ସବୁନୁ ବଡ଼୍ ଛୁଆ ହିଁ ହେ। ଆଉ ତାର୍ ପଛେ ଯେନ୍ ଛୁଆ ବି ହେବା ଆମର୍, ସେଟା ଆମର୍ ସେକେଣ୍ଡ ଛୁଆ ହେବା, ମାହି ଆମର୍ ପହେଲା ଛୁଆ ହେ। ତ ହେନ୍ତା ଆମେ ମାନିଛୁଁ। ବାକି ନା କାଣା ହେସି କି ଘରେ ଘରେ ଥିଲେ କିନି, ଯେନ୍ତା ଏଖେନ୍ ନାନୀ ଆଉ ମୁଇଁ ଘରେ ଅଛୁଁ, ଆର୍ ନାନୀ ନୁ କେନ୍ତା କରି ମୁଇଁ ଫଟ୍ ସେ ମାନେ କି ମାହିକେ ଆନି ଆଇମି। ଆଉ ଓ ବେଟା, ରହିଯା ନା, ମତେ ଚୁପ୍, ତାର କଥା ହେସି। ବେଲେ, ହେଇଟା ସଭେ କହେସନ୍ କି ତମେ ତ ମାହିକେ ରଖି ପକାତ। ମାହିକେ ରଖବାର୍ କେ ନାଇଁ ଲାଗେ, ମାହି ତ ସବୁବେଲେ ହିଁ ଅଛେ। ବାକି ଏତ୍କି ଏ ଯେ କିନି କାଣା ହେସି ନା, ଘରେ ଘରେ ଥିବ କିନି ବେଲେ, ମାନେ ଟିକେ ନାଇଁ ହୁଏ ସେ ଜିନିଷଟା ପୁରା ମାନେ କମ୍ପ୍ଲିଟଲି ଏଡପ୍ଟ କରି ନାଇଁ ହୁଏ। ମାନେ କି ଯେନ୍ତା କି ଏଖେନ୍ ନାନୀ ଅଛନ୍ ପାଖେ, ମୁଇଁ ଅଛେଁ ପାଖେ, ହେଁ, କାଲ୍କେ ମୁଇଁ ମାହିକେ କେନ୍ କଥାଟେ ହେଲେ ଥାପଡ଼େ କି ବିଧେ ପିଟମି ବେଲେ ବି କିନି ମତେ ଲାଗ୍ବା କି ନାଇଁ ରେ ବା, ତାର୍ ମା ଦେଖିଲେ କାଣା କହେବେ ଗା, କି ଟିକେ ଡରମି ମୁଇଁ ଯେନ୍ତା କରି ହେଲେ ବି। ଆଉ ଏଖେନ୍ ବାହାରୁ ଯେନ୍ତା କି ଆମେ ଛୁଆଟେ ଆନଲୁ କି କଲୁ ବେଲେ ତାର୍ ତ କେହି ନାଇଁ ଥିବେ, ମୁଇଁ ହିଁ ତାର୍ ସବୁ କିଛି ଥିମି। ତ ସେ ଟାଇମରେ କିନି ଆମକୁ ସେଟାକେ କିଛି ବି କରି ବନସି, ଯେନ୍ତା କି ନିଜର ଛୁଆକେ ଦେଖ, ଗୁଟେ ହେଟା ତ ଗୁଟେ ସତ୍ କଥାଟେ କହେମି ମୁଇଁ ଆପଣମାନଙ୍କୁ, ନିଜର ଛୁଆକେ ବି ନିଜେ ମାରବ। ମା ମାନେ କାଣା ଛୁଆମାନକୁ ନା ପିଟବାର୍? ବହୁତ୍ ପିଟୁଛନ୍, ଗାଏ ବଲଦ ବାଗିର୍ ପିଟୁଛନ୍, ଫିର୍ ବି ଲୋକ୍ ନା କହନ୍ କି ଆଏଜ୍ ତାର୍ ମା ପିଟଲା କହିକିରି। ବାକି ଏଖେନ୍ ମୁଇଁ କେନୁ ଗୁଟେ ଛୁଆଟେ ଆନମି, ଆଉ ମୁଇଁ ଯଦି ତାହାକେ ପିଟମି କିନି ବେଲେ ଲୋକ୍ କହିଦେବେ କି ତାର୍ ନିଜର୍ ମା ନୁହେଁ ଯେ ଇଟାକେ ପିଟୁଛେ କହିକିରି। ମାନେ ଲୋକର୍ ସୋଚଟା ହେନ୍ତା ଏ, ତ ହେନ୍ତା ହେସି। ଏଖେନ୍ ଯଦି ମୁଇଁ ମାହିକେ ଥାପଡ଼େ କି ଅଧେ ଦେଇଦେମି କିନି ବେଲେ ଲୋକ୍ କହେବେ କି ଖୋ ଦେଖ ନା, ତାର୍ କାକି ଏ, ଆଉ ହେଥିଲାଗି ପିଟୁଛେ, ତାର୍ ମା ଥିଲେ ପିଟତା ବୋଲିକିରି। ମାନେ ହେନ୍ତା ଦୁନିଆର ରୀତ୍ ଏ ସେଟା, ମୋର୍ ଘରର୍ କି ଆଉ କାହାର ଘରର୍ କଥା ନୁହେଁ, ସେ ପୁରା ଦୁନିଆ ଭରର୍ କଥା ଏ। କହେସନ୍ ନେଇକେ ମାଉସୀ ମା କାଁ କରେ, ଗାଲ୍ ଚିପି ଚିପି ଘା କରେ ବଲସନ୍, ହେଟା ଦୁନିଆର କଥା, ସେଟା ଗୁଟେ କାହାବତ ହେଇଯାଇଛେ। ମାଉସୀ ମା ଯେତେ ଭଲ୍ ପାଇଲେ ବି କିନି ସେଟା ମାଉସୀ ମା ହିଁ ଆଏ। ଲୋକ୍ ତାହାକେ ମାଉସୀ ମା ହିଁ କହେସନ୍, ନିଜର୍ ମା କେହି ବି ନା କହନ୍। ହେଇପାରେ କେତେ ଲୋକକୁ ଖରାପ ଲାଗ୍ବା, ବାକି ସଭେ ବି ହେନ୍ତା ନାଇଁ ଥାନ୍, କିଏ କେନ୍ତା ଏନ୍ତା ବି ଥିସନ୍ ଯେନ୍ ମାନେ କି ବହୁତ ଶୋକ୍ କଲେ ବି ବଦନାମ ପାଏସନ୍। ତ ହେନ୍ତା ଏ, ଆଉ କିଛି ବି ଖରାପ ଲାଗିଥିବା ଆପଣମାନଙ୍କୁ ମୋର୍ କଥା ବେଲେ ସରି ହେ, ମୁଇଁ ଟିକେ ଜାନି ନା ପାରେ କେନ୍ଟା କାହାକେ ଖରାପ ବି ଲାଗିଥାଇପାରେ। ତ ମୁଇଁ ମୋର୍ କଥା କହେଲି, ମତେ ଯେନ୍ତା ଲାଗ୍ସି। ତ ମାହି ଏଇଟା କି ମାହିକେ ଆମେ ଏଡପ୍ଟ କରବାର୍ କେ ନାଇଁ ପଡ଼େ, ମାହି ସବୁବେଲେ ଆମର୍ ନେ ଅଛେ, ଆଉ ସବୁବେଲେ ଥିବା ନା ବେଟା? ଆମର୍ ମାହିର ତ ଭାଇ ନା ହେଲେ ବହେନ ଗୁଟେ ଆସବା ନା ବେଟା? ହଁ, ମୋର୍ ପେଟୁ ଥି ଅଛେ, ସେ ଜାନିଛେ। ଆମର୍ ନିନି ଗୁଟେ ଆସଲେ ଦିଦି ଦିଦି କହେବା, ଆଉ ବାବୁ ଗୁଟେ ବି ଆସଲେ ମାହି ଦିଦି ମାହି ଦିଦି କହେବା। ଆଏ କିନି? ମୁଇଁ ତାକେ ମୋର୍ ସ୍କୁଲ କେ ପଢ଼ାମ। ହଁ, ସେ ତାର୍ ସ୍କୁଲ କେ ପାଠ ପଢ଼େଇକି ନେବା, ଆଏ କିନି ବେଟା? ଆମେ ଯେନ୍ଟା ଆମେ ତାର୍ ଲାଗି କରିଦେମୁ, ଆମର୍ ମାହି ଲାଗି ବି କରିଦେମୁ, ଆଏ ନି? ମୋର୍ ସୁନା। ଏ ତ, ଆମେ ଦେଖ ନା, ଦେଖ ନା, ତୋର ବାଲ ତ ବହୁତ ଲମ୍ବା ହେଇଯାଇଛେ। କି ମା ଗୋ, ଲମ୍ବା ହେଇଯାଇଛେ? ହଁ। ହଁ। ତ ହେଟା ଏ କି ଆମେ ଯେନ୍ତା ବି ଅଛୁଁ ଏଖେନ୍ ବଢ଼ିଆ ମିଲି ମିଶିକିରି ଆମେ ହେନ୍ତା ହିଁ ସବୁଦିନ ରହେବାର୍ କେ ଚାହେଁସୁଁ। ଆଉ ମାହିକେ ବି ଆମେ ହେନ୍ତା ଦୁହି ଲୋକ ଶୋକ୍ ଶ୍ରଦ୍ଧା କରିକିରି, ସମସ୍ତେ ଘରର୍ ଶୋକ୍ ଶ୍ରଦ୍ଧା କରସନ୍, କେହି ବି ତାହାକେ ଖରାପ ନା କହନ୍ କି କେହି ବି ଖରାପ ବ୍ୟବହାର ନା ଦେଖାନ୍। କେତେବେଲେ କେନ୍ତା ବଦମାସି କରସି ତ ସଭେ ଟିକେ ଗାଏଲ୍ ଗୁଲା ବି ଦେଇଦେସୁଁ। ତ ନିଜର୍ ଠୁ ବି ବଢ଼ି କରି ବହୁତ ସ୍ନେହ ବି କରସି। ତ ହେ ସବୁ କଥା ଏ। ଆଉ ଦେଖୁନ୍ ଗାଇସ୍ ଲୋକ୍, ମତେ ସୁଜି ଲଗେଇଛେ ନୁ, ଆଜା ହେନକେ କାମ କରୁଛେ। ଆଉ ମତେ ଟିକା 5 ସାଲର ଟିକା ଲଗେଇଛନ୍। ବେଲେ ମୁଇଁ ଛୋଟ ଥିଲି ବେଲେ କେତନି ସାରା ଦୁଧ ପିଉଥିଲି। ଆଉ ମୋର୍ ପେଟି ଏତନି ତେ ବଡ଼ ହେଇଯାଇଥିଲା, କିଏ ବି ମତେ ପାପୁ କରି ବି ନା ପାରୁଥିଲେ ବି। ନିମନ ଦିଦି ମାନେ ବି ପାପୁ କରି ପାରୁଥିଲେ। ଆଉ ଫୋନ କିଛି ମୁଇଁ କହୁଥିଲି। ଆଉ ଆମର୍ ନୟା ଘର୍ ହେଲାନ ଏଥର। ଆଉ ଆଜାର ଘର୍ କେତନି ସୁନ୍ଦର ଦିଖୁଛେ, ସବୁ କାଣା କାଣା ଲଗେଇଛନ୍, ପର୍ଦା, ସବୁ ମେକଅପ୍ ସାମାନ ସବୁ ଆନଛନ୍, ଭଗବାନର ଫଟୋ ସବୁ ଆନଛନ୍। ଆଉ ଆଜାର ରୁମ୍ କେତନି ସୁନ୍ଦର ଲାଗୁଛେ, ମତେ ପତା ଥା। ଲେକିନ୍ ମୋର୍ ଆଜା ବହୁତ ସୁନ୍ଦରୀ ଟେ। ଆହା, ମୋର୍ ବେଟିକେ ଏନ୍ନା ଲାଗବା ଦେ। ଭଲ୍ ଲାଗୁଥିସି କି ନି ବେଲେ ସେ ସୁଜି ଲଗାଲେ ତତେ ଭଲ୍ ନା ଲାଗେ? ତତେ ନା ଲାଗବାର୍ ବେଟା। ହେଲା? ଆଉ ଦେମା ଭେଲା, ଗୁଟେ ବରଫ ଦେମା? ଆଉ ଗୁଟେ ବରଫ ଦେମା? ହଁ। ଦେମେ ଭେ? ଏଟାକେ ସରି ଦେ।